ଜୁହାର ଦର୍ଶକ ବନ୍ଧୁ, ଆପଣମାନଙ୍କ ସମସ୍ତଙ୍କୁ ଭୂମିଷ୍ଠ ପ୍ରଣିପାତ କରିକିରି ଗୁଟେ ନୂତନ ଐତିହାସିକ ଅଧ୍ୟାୟଟେ ଆପଣମାନଙ୍କର ସାମ୍ନାରେ ରଖୁଛେଁ ମୁଇଁ। ଆର୍ ଆପଣମାନଙ୍କର ପ୍ରିୟ ୟୁଟ୍ୟୁବ୍ ଚ୍ୟାନେଲ୍ ସତ୍ କହେଲେ ଛାତି ଫାଟେକେ ସ୍ୱାଗତ ଜଣାଉଛେଁ। ଆର୍ ଇ ଅନୁରୋଧ ପୁଣି ଥରେ କର୍ମି ଆଜ୍ଞା, ଯେ ପ୍ରତ୍ୟେକ ପରିବାରର ଜଣେ ସଦସ୍ୟ ଭାବିକରି ଭିଡିଓକେ ଆପଣମାନେ ଲାଷ୍ଟ ତକ୍ ଦେଖୁନ୍, ମତେ ନିଜର ଭାଇଟେ କି ପୁଅଟେ ହିସାବେ ପରିଗଣିତ କରୁନ୍। ଆର୍ ଆଜକା ଆପଣମାନଙ୍କର ସାମ୍ନାରେ ଗୁଟେ ନୂତନ ତଥ୍ୟ ଦେଇକରି ମୁଇଁ ଠିଆ ହେଇଛେଁ ଯେ ବିଶ୍ୱସ୍ତ ସୂତ୍ରରୁ ଖବର ମିଲିଛେ, ଅନେକ ଲୋକ ଅନେକ ଆଡ଼ୁ ମୋର୍ ନିକେ ଫୋନ୍ ହେଇଛେ ଯେ ଯେନ୍ 10 ମାଇଲ ବିକାଶ ପରିଷଦକେ ଆଜ୍ ଦିନ ତକ୍ ମୋର୍ ମା ମାଉସୀର ପୁଅମାନକୁ ଭାଇ ଦେଇ ହିସାବେ ପରିଗଣିତ କରିକିରି ସମ୍ବୋଧନ କରିଛେଁ, ଅନେକ ପ୍ରକାରର ଲେଖା ଦେଇଛେଁ, ରିକ୍ୱେଷ୍ଟ କରିଛେଁ ଯେ ଇ ଅଞ୍ଚଳର ଭାଇ ଦେଇ ମାନେ ଯେନ୍ ମାନେ କି ମଲା ହଜଲା, ବିହା କାର୍ଡ ଦିଆ ନିଆ, ତାକର ସାଙ୍ଗେ ପାରିବାରିକ ସମ୍ପର୍କ, କୌଣସି ପ୍ରକାରର ଅନ୍ୟାୟ ଅତ୍ୟାଚାର ମୁଇଁ ନାଇଁ କରି। କିନ୍ତୁ ଆଜ୍ 4 ବର୍ଷ ହେଲାନ ସୁବ୍ରତ ସିଂ ଯେନ୍ ତାଲା ମାରିଛନ୍ ମାର୍କେଟ କମ୍ପ୍ଲେକ୍ସକେ ତଥା ସିରିଗିଡ଼ା ପଞ୍ଚାୟତର ଗଭର୍ଣ୍ଣମେଣ୍ଟ ମାର୍କେଟ କମ୍ପ୍ଲେକ୍ସକେ, ସେଥିର୍ ଭଡ଼ା ଅସୁଲ କରୁଥିଲେ 10 ମାଇଲ ବିକାଶ ପରିଷଦର ଗୁଟେ ଯୁଡ଼େ ଲୋକ ସେ ଭିତରେ ଅଛନ୍ ଭଡ଼ା ନେବାର ଲୋକ। ମୁଇଁ ତ ସିଧାସଳଖ କମିଟିକେ ଏବେ ବି ସମ୍ମାନ କରୁଛେଁ, କିନ୍ତୁ ଇଟା ବି କହୁଛେଁ ଯେ ତାକର ମନ ଘାଏ ବି ଚଲି ନାଇଁ ପାରଲା ଯେ ଇ ଅଞ୍ଚଳର ଭାଇଟେ ଯିଏ କି ଯାହାର ଘରେ କି ପରିବାର ଅଛେ, ଛୁଆ ପୁତା ଅଛନ୍, ସେଥିର୍ ବି ଭଡ଼ା ନେବାର୍କେ, ଅନ୍ୟାୟକେ ସମର୍ଥନ କରବାର୍କେ ବି ପଛଘୁଞ୍ଚା ନାଇଁ ଦେଲେ। ଆର୍ ଇହାଦେ ହରିଜନ ପଡ଼ାକେ ଆର୍ ଭଲ୍ ପଡ଼ାକେ ଗୁଟେ ମାର୍ କରାବାର ଆସରଣଟେ ଜମେଇଛନ୍, ଯେନ୍ଟା କି ପ୍ରାୟ ପ୍ରାୟ ସବୁଦିନେ ଗୁଟେ ବ୍ୟକ୍ତିଗତ ମିଟିଂଟେ ଚାଲୁଛେ, କାଲି ବି ଚାଲିଥିଲା, ଆର୍ ଆଜି ବି ତାରିଣୀ ପୀଠରେ ଗୁଟେ ମିଟିଂ ହେବା ବୋଲିକିରି ଇ ଖବରଟା ମୁଇଁ ପାଇଛେଁ, ଯେନ୍ଟା କି ଓଡ଼ିଶା ଜାକିର୍ ମୋର୍ ମା ବହେନ୍ ମାନେ, ମୋର୍ ବଡ଼ ବଡ଼ଖା ମାନ୍ତା ଲୋକମାନେ, ମୋର୍ ନବଯୁବକ ଭାଇ ବହେନ୍ ମାନେ, ଆପଣଙ୍କର ସାମ୍ନାରେ ମୁଇଁ ଥୁଛେଁ ଯେ ଦେଖୁନ୍ ଆଜ୍ଞା, ବ୍ୟକ୍ତିଗତ କାହାରି ନାଁ ଧରବାର୍କେ ଇ ଅଧ୍ୟାୟରେ ମୁଇଁ ନାଇଁ ଚାହେବାର୍ ଯେ ଇମାନେ କାଣା କରିଛନ୍। ଆମର ଯେନ୍ ବିଶିପାଲିର ହରିଜନ ପଡ଼ା କମିଟି ବୋଲିକିରି ଗଠନ କରିଛନ୍, ଆର୍ ସେଥିକେ ଭଡ଼ା ହେବା ବୋଲିକିରି ତାକର୍ ତାକର୍ ବତରେ ଗୁଟେ ଏକଛତ୍ରବାଦୀ ଶାସନ ଚଲେଇଛନ୍। ମୁଇଁ 10 ମାଇଲ ବିକାଶ ପରିଷଦ ତଥା ବିଜୁ ଜନତା ଦଲର 25 ବର୍ଷର ନିରବଚ୍ଛିନ୍ନ ସରକାରକେ ଇ କ୍ୱେଶ୍ଚନ କରବାର୍କେ ଚାହୁଁଛେଁ। ଆଜ୍ ଦିନ ତକ୍ ଇ 15 ବର୍ଷର ସୁଶାନ୍ତ ବାବୁର ଶାସନ ଭିତରେ ଗୁଟେ କଲ୍ୟାଣ ମଣ୍ଡପ କେଭେ ବିଶିପାଲି ହରିଜନ ପଡ଼ାକେ ଦେଇଛ କେଁ? ଯେ ବିଶିପାଲି ହରିଜନ ପଡ଼ାକେ କୌଣସି ରାଜନୀତିଆ ଲୋକଟେ ବୁଲି ଆଇଛ କେଁ? ଅବହେଳିତ ନିର୍ଯାତିତ ଅବସ୍ଥାରେ ଯେତେବେଲକେ ହରିଜନ ପଡ଼ା ଆଜ୍ ଦିନ ତକ୍ କାଲାତିପାତ କରୁଥିଲେ, ନଲକୁଆଁ ଗୁଟେ ବି ନାଇଁ ଥାଇ ବରସ ବରସ, ସେ ନିରାମର ମା ମାଉସୀ ଝିଅ ବହୁ ମାନେ ପାନିର୍ ଲାଗି ଡହକ ବିକଲ ହେଇଛନ୍। ଆପଣ ମାନେ 10 ମାଇଲ ବିକାଶ ପରିଷଦ ନଲକୁଆଁଟେ କୁଡ଼େଇ ପାଇଛନ୍ କା ହରିଜନ ପଡ଼ାରେ? ଇହାଦେ ଯେନ୍ ସମବେଦନା ଆପଣ ମାନେ ଦେଖଉଛନ୍, କେନ୍ ଆଡ଼ୁ ଦେଖଉଛନ୍ ଯେ ତାକର୍ ତାକର୍ ଚାନ୍ଦା ବରା ଲୁକରେଇ କରି ଗୁଟେ ଟିନ୍ ଚାଦର ଛେଇ କରି କ୍ଲବ ଘରଟେ ନିର୍ମାଣ କରିଛନ୍। ସବୁଆଡ଼େ ଦିଆ ହେଇଛେ କଲ୍ୟାଣ ମଣ୍ଡପ। ବିଜୁ ଜନତା ଦଲର ବଡ଼ ବଡ଼ ନେତା ମାନେ ଆପଣାନ୍ କେତେବେଲେ ହରିଜନ ପଡ଼ାକେ ଦୟା ଦୃଷ୍ଟିଟେ ଆପଣଙ୍କର ପଡ଼ିଛେ କେଁ? କିନ୍ତୁ ଆପଣ ମାନେ ଇଟା ପଚରାବେ ହରିଜନ ପଡ଼ାର ଲୋକକୁ, ପ୍ରତ୍ୟେକ ତାକର ବିପଦ ଆପଦ, ସୁବିଧା ସମ୍ପଦ, ଦୁଃଖ ସୁଖେ ଭାଇଟେ ପୁଅଟେ ହିସାବେ ସବୁବେଲେ ଅନବରତ ମୁଇଁ ଠିଆ ହେଇଛେଁ। ଇମାନେ ଯେନ୍ କାମ କରୁଛନ୍, 10 ମାଇଲ ବିକାଶ ପରିଷଦ ନିଜର ମୁଡ ଉପରକେ ନେନ୍ ନେଇ କରି ଯେନ୍ଟା ହଉଛେ ନ୍ୟାୟ ବିଚାରଟେ ଦଉନ୍ ବୋଲିକରି ମୁଇଁ ଆପଣମାନଙ୍କୁ ସବୁବେଲେ ହାତ ଯୁଡ଼ିଛେଁ। ଇଟା ଦୁର୍ବଳତା ଗୁଟେ ବ୍ୟକ୍ତିର ଭବା ନାଇଁ ଯାଉ ଯେ ହାତ ଯୁଡ଼ବାରଟା ସଂସ୍କାର ଦେଇଛନ୍ ଆମର ମା ବୁଆ ମାନେ, ନାଇଁ ତ ହେ ଦାଦାଗିରି ସ୍ତରକେ ସୁବ୍ରତ ଯେନ୍ତା କରସନ୍, ହେନ୍ତା ଆମେ ବି ଜାନସୁଁ। ସବୁଦିନେ ଆପଣମାନଙ୍କର ସାଙ୍ଗେ ଗୁଟେ ଦୀର୍ଘ ସମ୍ପର୍କଟେ ଆମର ରହୁ, ଇଟା ବିଚାର ମୋର ଚାଲିଛେ। ଆରୁ ଯେନ୍ ପ୍ରକାରର ଆୟୋଜନଟେ କରାଯାଉଛେ ଯେ ମିଟିଂକେ ଡକାମୁ, ମୁଇଁ ମିଟିଂକେ କାଁ ହେଲା ଯେ ଯାଇଯିମି ଆଜ୍ଞା? ଓଡ଼ିଶା ଜାକିର୍ ଲୋକ ବିଚାର କରବେ ଇ କଥାକେ। ଯେନ୍ତା ଘର ଲୁଟିଥିଲେ ସୁବ୍ରତ ବାବୁ, ଆର୍ ସେ ଜାଗାକେ 10 ମାଇଲ ବିକାଶ ପରିଷଦ ଖୁଲିକରି ଆପଣମାନେ ଭଡ଼ା ଉଖରଉଥିଲେ, ହେନ୍ତା ଇଜତ ସହେତେ ମତେ ଚାବିଟା ଫିରାବେ ବୋଲିକରି ମୁଇଁ ଆଶା ରଖୁଛେଁ। ଆର୍ ଇ ଗାଁ ପଡ଼ାକେ ମାର୍ କରାବାର୍ ତ ଟିକେ ନିବୃତ୍ତ ରହୁନ୍। ବିଶିପାଲିର୍ ବି ଗୁଟେ ଯୁଡ଼େ ଯେନ୍ ଉପରକେ ଉଠିକରି ଯେନ୍ ଯାଉଛନ୍ ଆପଣମାନେ, ଆର୍ ଇ ପ୍ରକାରର ଗୁଟେ ବୁଦ୍ଧି ବେସାର ଆଚରଣଟେ କରୁଛନ୍, ହେତୁ ନିବୃତ୍ତ ରହୁନ୍, ନା ତ ଲମ୍ବା ସମୟର ଜେଲ ଯାତ୍ରା ଯିବାର୍କେ ବି ଚେଷ୍ଟାରେ ଥଉନ୍ ଆଜ୍ଞା। ନିଶ୍ଚିତ ହିସାବେ ଆଇନର ଆଶ୍ରା ନେମି ମୁଇଁ। ମୋର୍ ମା ବୁଆ ମତେ କଲମ ଧରିଛନ୍, ଆର୍ ଲୋକ୍ କହେସନ୍ 100ଟା ତରୁଆଲ ଆର୍ ଗୁଟେ କଲମ ବୋଲସନ୍। ଅନ୍ୟାୟ କେଭେ ଭଗବାନ ନେ ସହେ। ଗର୍ବ ଶରୀରକେ ନେ ଢୁକଉନ୍। ଆଜ୍ ମାଟିର୍ ଉପରେ ଅଛୁ ତ କାଲ୍ ମାଟିର୍ ତଲେ ଥିମା, ନେଇକରି ଯିବାର୍ କେ କାଣା ଅଛେ? ଇଥିର୍ ବି ଉଦାହରଣ ଆପଣମାନଙ୍କର ସାମନାରେ ଥୁଇଛେଁ। ଯେନ୍ ମାର୍କେଟ କମ୍ପ୍ଲେକ୍ସର କଥା ଉଠୁଛେ, ଯେତ୍କି ଲୋକ୍, ହଜାର ହଜାର ଲୋକ୍ ବଦିଲଲେନ, କିହେ ସ୍ଥାୟୀ ହିସାବେ ରହି ନାଇଁ ପାରବାର୍। ସେନୁ ଯେନ୍ ଗୁଟେ ଅପୂଜ୍ୟ ଶିବଲିଙ୍ଗ ଅଛେ, ତାର୍ ସାହେବରେ ଆଜକା ବିଜୁ ଜନତା ଦଲର ସରକାର ଟଲିଗଲା। ଅସୁବିଧାକେ ଢୁକବାର୍ କେ ଆପଣମାନେ ଚେଷ୍ଟା ନାଇଁ କରୁନ୍। ମୋର୍ ବିନମ୍ରତାକେ ମୋର୍ ଦୁର୍ବଳତା ଭବା ନାଇଁ ଯାଉ। ମୋର୍ ବିନମ୍ରତା ସବୁବେଲେ ଏନ୍ତା ଆପଣମାନଙ୍କର ସାଙ୍ଗେ ଭାବ ଦେନ୍ ଦେଇକରି ରହେବା। ବିକାଶର ଧାରାକେ ଆଗକେ ବଢ଼ାମା, ପ୍ରତ୍ୟେକ ଗାଁର ଉନ୍ନତି ସାଧିତ କର୍ମା। ଆର୍ ସ୍ପେସିଫିକ୍ ଗୁଟେ ଚାପ୍ଟରକେ ଉଖରେଇ କରି ଆପଣମାନେ ମାର୍ ଗାଏଲ୍ କରାବାର ବିଚାରଟେ ଯେନ୍ କରୁଛନ୍, ଇଥୁ ଦୟା କରି ନିବୃତ୍ତ ରହୁନ୍। ଆର୍ ମତେ ଯେତ୍କି ଲୋକ୍ ଦେଖୁଛନ୍, ମୋର୍ ନବଯୁବକ ଭାଇ ବହେନ୍ ମାନେ, ମୋର୍ ମା ମାଉସୀ ମାନେ, ମୋର୍ ବଡ଼ ବଡ଼ଖା ମାନ୍ତା ଲୋକ୍ ମାନେ, ଇ ଜିନିଷର ବିଚାର ଆପଣମାନେ କରୁନ୍, କେତେ ଦୂର ତକ୍ ନ୍ୟାୟ ପ୍ରସଙ୍ଗ ଇମାନେ ଯାତ୍ରାଟେ କରୁଛନ୍। ଆର୍ ମୁଇଁ ତ ଇ ଅନୁରୋଧ କରମି, ପୋଲିସ ପ୍ରଶାସନକେ ବାର ବାର କହୁଛେଁ, ମୁଖ୍ୟମନ୍ତ୍ରୀକେ ବି ମୁଇଁ ଅନୁରୋଧ କରୁଛେଁ, ତଥା ବିଜେପି ଶାସିତ ଯେତ୍କି ଅଛନ୍ ଆମର ଏମଏଲଏ ଭାଇ ବହେନ୍ ମାନକୁ, ଦଦା ମାନକୁ, ବଡ଼ ବଡ଼ଖା ମାନ୍ତା ଲୋକ୍ ମାନକୁ ମୁଇଁ କହୁଛେଁ ଯେ ଇ ପ୍ରକାରର ଅତ୍ୟାଚାରଟେ ମୋର୍ ଉପରେ ବିଜୁ ଜନତା ଦଲ କରିଥିଲା, ଆର୍ ଇହାଦେ 10 ମାଇଲ ବିକାଶ ପରିଷଦ ମୋର୍ ଉପରେ କରୁଛେ। ସେଥୁ ବି ଆପଣମାନେ ଟିକେ ନ୍ୟାୟ ବିଚାର ମୋର୍ ଉପରେ ଦେବେ ବୋଲିକରି ମୁଇଁ ସମସ୍ତଙ୍କୁ ହାତ ଯୋଡ଼ି କରି ବିନମ୍ରତାର ପ୍ରାର୍ଥନା କରୁଛେଁ। ଜୟ ମା ସମଲେଇ, ଜୟ ଶ୍ରୀରାମ, ଜୟ ଜଗନ୍ନାଥ।